ବାଜେ। କାଣା ପଚରାମି? ହାୟ, ହାୟ। ମାମୁ ଗୋ, କାଣା ପଚରାବ ବୋଲୁଛନ୍? ହଁ। ବାବୁରେ, କାଣା ପଚରାବେ? ଆଗୋ ବାବୁ। ହଁ, ହଁ। ତମେ ମତେ କାଁ ବୋଇଲ? ଆଁ? କାହାକେ ଆନିଦେବ ବୋଇଲ? ମୋର୍ ରାଧା ମାଇକେ ଟିକେ ଆନିଦେବ ଯ ବଇନି ଗୋ ମୋର୍ ଧନା। ତମର ରାଧା ମାଇକେ? ହାୟ, ହାୟ। ଆଗୋ ବାବୁ। ହଁ। ତମକୁ ଟିକେ ଲାଜ ସରମ ଲାଗବାର କଥା। କାଁ ହେଲା ଯେ? ଆଁ? କାଁ ହେଲା ଯେ? ମାଏପର ଉଦୁର କୁଲିଆ, ଜାତ ବିଟଲିଆ। ତମର ତ ମହତ ବୋଲବାରଟା ନାଇଁ ନ ଗୋ ବାବୁ। ତମେ ପରେ ମାଇ ବୋଲସ ଗୋ। ଆର୍ ରାଧା ମାଇକେ କେନ୍ତା ଅନେଇ କରୁଛ? ହେଁ? ମାମୁ ଗୋ, ଶସ୍ତ୍ରରେ ଭରସା ପାନିରେ ପଥର, ସେ କେନେ ହେବ କଅଁଳ? ଆର୍ କଜଳ ସହିତ ରଙ୍ଗ ଗୁଳିଲେ, ସେ କେନେ ଦିଶିବ ଉଜଳ? ମାମୁ ଗୋ, କାହିଁ ରାଧା ମାଇ? ଏ ବାବୁ, ଆରେ ପିରିକୁ ନ କରିବୁ ପର ପ୍ୟାର ପିଟିବା ଛେରିବା ପର୍ଯ୍ୟନ୍ତେ। ଯଦି କରବା ଉକୁର ବୁକୁର ଲଗେଇଦେବୁ ଏଇ ଗାଁର 10 ପଟ କୁକୁର। ଆର୍ ଯଦି କରବା ହା ହା ତାର କି ଦେଖିଆ ପିଟବୁ ଠାଏ ଠାଏ ଯେ ବାବୁରେ, ଡାଇରେକ୍ଟ ତାର ମା ଘରକେ ପରାବା। ଆମେ କେଡ଼େ ଦୁଃଖେ ଡାକିଛୁଁ, ଆମକେ ଫେର ସଫା କୁଟା କରୁଛନ୍। ହେଟା ତମର ହେ ସୋନପୁରେ ରଖିଥିବ। ଆଗୋ ବାବୁ, ହେଟା ତମର ସେନେ ରଖିଥିବ, ତମର ଲଛିପୁର ଲୋହରାପାଲିରେ ରଖିଥିବ। ମାମୁ ଗୋ, ଆମକୁ କି ଦେଖିଆ ଠାଠାଇ ମାନେ ପିଟୁଛନ୍। ଏତନା ଏତନା ତ କେତନା ଗଲେ, ଆର୍ ଚମାନ କି ଚଖନା କଲେ। ସାଗର ଭିତରେ ଜାଗର ଜଲୁଛି, କୁମ୍ଭୀର କରୁଛି ବ୍ରତ। ସାଗର ଭିତରେ ଜାଗର ଜଲୁଛି, କୁମ୍ଭୀର କରୁଛି ବ୍ରତ। ଆରେ କଇଁଚ ପିଲା ମୋର ସାଜି ଅଛି କାହ୍ନୁ, ମୋର ବେଙ୍ଗ ଗାଉ ଅଛି ଗୀତ। ତମର ତ ମହତ ନାଇନ। ବାବୁରେ, ଦୁତି ଘର କଥା କାଣା କହେମି? ଆରେ ଆଘ ନାଚୁଥିଲୁ ବିହା ବଜା ତୁଇ, ଏଛେନ୍ ନାଚୁଛୁ ଡଁର୍। ଆଘ ନାଚୁଥିଲୁ ବିହା ବଜା ତୁଇ, ଏଛେନ୍ ନାଚୁଛୁ ଡଁର୍। ଆରେ ଯେନ୍ ଗୁହାଲର ଗା ତୁଇ ନାଇଁ କାଁ, ଇଟା ସବେ ସେ ଗୁହାଲର ଷଁଢ଼। ମାମୁ ଗୋ, ମା ଗୋ, ଇଟା ସେ ଷଁଢ଼ ପରେ। ଦେଖ ଗୋ, ଦଦା ଭାଇ ମାନେ ଯେତ୍କି ବଇଛ, ଇଟା ଷଁଢ଼ ପରେ। ଇଟା ଅର୍ରା ଷଁଢ଼ କି ମାଇ ଷଁଢ଼ ଯେ ଜଣା ପଡ଼ବା। ଇଟା ହଉଛେ ବିଦ୍ୟାର ଷଣ୍ଢ। ଆଗୋ ମାମୁ, ଇଟା ସେ ଟାଉନ ବୁଲା ଷଁଢ଼। ଆରେ। କି ସେ ବୁଢ଼ା ପଟା ଖିଆ ଷଁଢ଼, ଏଛେନକା ଛେରବା। ବାବୁରେ। ଜଣା ପଡ଼ବା। ଇଟା ସେ ହଉଛେ ବିପିନ ଜାଲର ଚାଲା। ଆରେ ଟେକା ମାଇଲେ କି ବାବୁ ମୋର ଟଲିବ ମନ୍ଦର। ଆର୍ ହସ୍ତେ ଛେଦାଇଲେ ବାବୁ ମୋର ଶୁଖିବ ସାଗର। ମାମୁ ଗୋ, ଇ ପିଲା କାଁ ବୋଲୁଛନ୍ ଜାନଛୁ? ପଥର ଗୁଟେ ଯଦି ମାରିଦେମି ହେ ପର୍ବତକେ, ହେ ପର୍ବତ ଉଲ୍ଟି ପଡ଼ବା ବୋଲୁଛନ୍। ଆର୍ ଦବଡ଼ି ଦବଡ଼ି ଯିମି ଆର୍ ସମୁଦ୍ରରେ ଦୁଇ ପାର ଯଦି ଛେଦେଇ ଦେମି ବଲେ ସମୁଦ୍ର ଶୁଖି ଯିବା ବୋଲୁଛନ୍। ହେଲେ ଇଟା ଅକାତ ଦର୍ହ, ଅକାତ ସମୁଦ୍ର, ଇ ସମୁଦ୍ରକେ ଶୁଖେଇ ନାଇଁ ପାର ଗୋ ବାବୁ। ତମର ଭାବନା ଯେନ୍ କରୁଛ, ହେ ଭାବନା ହେଇ ନାଇଁ ପାରେ। ବାବୁରେ, ହେତୁ ଲାଗି କହେସନ୍ କାଁ ବୋଲେ, ଆରେ ଝାରତଲିଆ ଜଙ୍ଗଲି ହାତୀ ଜୁଗିଛେ ତୋର ଘାଟି। ମା ଗୋ, ଇଟା ସେ ହାତୀ ଜନା ଯିବା ଗୋ ମାମୁ। ବାବୁରେ, ଆରେ ଝାରତଲିଆ ଜଙ୍ଗଲି ହାତୀ ଜୁଗିଛେ ତୋର ଘାଟିରେ ମୋର୍ ସରଗେ, ଏ ମୋର୍ ସରଗେ, ହେ ଗୋ ସରଗେ, ସରଗେ, ସରଗେ ଫଲସା ଢେଙ୍କି। ବିପିନ ଜାଲର ଚାଲାର ସାଙ୍ଗେ ନାଇଁ ହେବୁ ତୁଇ କଟି। ଆରେ ବିପିନ ଜାଲର ଚାଲାର ସାଙ୍ଗେ ନାଇଁ ହେବୁ ତୁଇ କଟି ରେ। ଏ ମୋର୍ ସରଗେ, ହେ ଗୋ ସରଗେ, ଏ ମୋର୍ ସରଗେ, ସରଗେ, ସରଗେ ଫଲସା ଢେଙ୍କି। ଦୁତି ଗୋ। ହଁ, ହଁ। ମୋର୍ ଧନା ପରେ ତମେ ଯାଅ, ମୋର୍ ମାଇ ଘରକେ ଆନିଦେବ। ମାମୁ ଗୋ, ମୋର୍ ଧନ ବୋଲୁଛନ୍, ମୋର୍ ସୁନା ବୋଲୁଛନ୍। ମା ଗୋ, ମୋର୍ ଝାରପଟିଆ ଜଙ୍ଗଲି ହାତୀ ଜୁଗିଛେ ଘାଟି ବୋଲୁଥିଲେ। ଆଗୋ ବାବୁ! ହଁ। ମାମୁ ଗୋ, କୃଷ୍ଣ ଭଗବାନ, ହଁ, ଙ୍କର କଥାଟେ ପଚରାମା। ହଁ। ଆଗୋ। ହଁ, ହଁ। ସେମାନେ କାଁ ହେଲା ଯେ ମଲେ? ହଁ। କେନ୍ ଜାଗାରେ ଯାଇକିରି ମଲେ? ହଁ। ଆର୍ ଯେତେବେଲେ ମଲେ, ହଁ। କେନ୍ ବନରେ ମରିଥିଲେ? ହଁ। ବାବୁ ଗୋ। ହଁ, ହଁ। ଆର୍ ମଲା ବେଲେ, ହଁ, ତାକର୍ ସେ ସୁଦର୍ଶନ ଚକ୍ର କେନେ ଥିଲା? ହଁ। ଆର୍ କେନ୍ତା କରି ମଲେ? ହଁ। ସେଟା ତାକର୍ ସାଙ୍ଗେ ଥିଲା କି ନାଇଁ ଥାଇ କି, ତାକର୍ ପାସେ ଥିଲା କି ନାଇଁ ଥାଇ କି, ସେଟା କେନ୍ ଜାଗାରେ ଥିଲା? ହଁ। ଆର୍ କାଁ ହେଲା ଯେ ତାକର୍ ବଂଶ ମଲେ? ହଁ। ତାକର୍ ବଂଶ ସବୁ ଯାକର୍ ମଲେ। ହଁ। ଇ କଥା ଯଦି ବୁଝେଇକିରି କହିଦେବ ବଏଲେ, ହଁ। ମନକେ ଲାଗଲେ ଯିମି। ହଁ। ନାହେଲେ ପାନଗଲା ଖଟ ଖସର ଫୁଟ ଚାନ୍ନା ବୋଲ। ବାବୁରେ, ମୁଇଁ ଯେତେବେଲେ ପହଲା ଆସିଥିଲି, ଗୁଟେ ଆଜ୍ଞାଟେ ପ୍ରଶ୍ନ କରିଥିଲେ ଯେ କୃଷ୍ଣ କେନ୍ତା କରି ମରିଥିଲେ? ସେ ପ୍ରଶ୍ନ ଏଛେନ୍ ଦୂତୀ ଘରେ ପଚରେଛନ୍ ଆମକେ। ହେଲେ ଫେର୍ ଦୂତୀ ଘରେ କାଁ ବୋଲି ଫେର୍ ମାନେ ପଚରେଛନ୍? ହେଲେ ତୁମର ବଂଶ କେନ୍ ଜଙ୍ଗଲରେ ବା କେନ୍ ଗାଁରେ ଯାଇକରି ମରିଥିଲେ? କାଣା ଖାଇକରି ମରିଥିଲେ? ଇଟା ତ ଆର୍ ସୁଦର୍ଶନ ଚକ୍ରଟା କେନ୍ ଠାନେ ଥିଲା ବୋଲି କହମା। ଏ ମତେ ପଚାରିଲ ଦୁଃଖ କଥା, ମତେ ପଚାରିଲ ଦୁଃଖ କଥା ଲୋ ଦୂତିକା, ଦୂତିକା। ମତେ ପଚାରିଲ ଦୁଃଖ କଥା, ମତେ ପଚାରିଲ ଦୁଃଖର କଥା, ଦୂତିକା, ଦୂତିକା। ହେ ତାଲେ ସଜନୀ ମୋର କଲଜା ହେ ସିହାନି, ହେ ତାଲେ ସଜନୀ ମୋର କଲଜା ହେ ସିରାନୀ, ମୋର ତ ଘୁରି ଯାଉଅଛି ମଥା, ମୋର ତ ଘୁରି ଯାଉଅଛି ମଥା, ଦୂତିକା, ଦୂତିକା। ଦୂତୀ ଗୋ। ହଁ, ହଁ। ଯେତେବେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଦୂତୀ, କାଁ ହେଇଛେ ଜାନିଛ? ହଁ, ହଁ। ଆଗୋ ଯେତେବେଲେ ସେ ଦ୍ୱାରିକାରେ ଗୋ କୋକୁଆ ଯେ ଭୟ। ଆଗୋ ମଣିଷ ଭକ୍ଷଣ କରେ ସେହି ଦୁରାଚାର। ଏ ମୁଇଁ ତ ପୁତ୍ର ନାତି ସଙ୍ଗେ ଧରି ଗୋ ମାରିବାକୁ ଗଲି। ଦେଖ କଦମ୍ବ ମୂଳରେ ଯାଇ ଗୋ ବସିଥିଲା ସହି। ଦୂତୀ ଗୋ। ହଁ, ହଁ। ଯେତେବେଲେ ଦ୍ୱାରିକାରେ ଯେତେବେଲେ କୋକୁଆ ଭୟ ସୃଷ୍ଟି ହେଇଗଲା, ହଁ, ହଁ। ସେଇ ସମୟରେ ସେ କୋକୁଆ ପକ୍ଷୀ କାଁ କରେ ଜାନିଛ? କାଁ କଲେ? ସେ କୋକୁଆ ପକ୍ଷୀ ମଣିଷ ଭକ୍ଷଣ କରିଦିଏ। ହଁ, ହଁ। ତା ମଣିଷକେ ଗିଲି ଦିଏ। ହେଲେ ସେଇ ସମୟରେ ମନେ ବିଚାର କଲି, ଆମର ପୁତ୍ର ନାତି ଧରିକରି ମୁଇଁ ସାଙ୍ଗେ ସେ କୋକୁଆକେ ମାରିଗଲି। ଯେତେବେଲେ ଦେଖିଦେଲି କଦମ୍ବ ମୂଳରେ ସେ କୋକୁଆ ଗୁଟେ ଡାଲେ ବସିଛେ, ହେଲେ ଏହି ସମୟରେ ବଳରାମ କାଁ କଲା ଜାନିଛ? କାଁ କଲା? ଆଗୋ ବଳରାମ ଲଙ୍ଗଳରେ ଗୋ ତାହାଙ୍କୁ ମାରିଲା। ଆଗୋ କଦମ୍ବରୁ କାଦମ୍ବରେ ଗୋ ତହିଁ ଝରିଥିଲା। କାଦମ୍ବରୀ ପାନ ଖାଏ ଗୋ ମୋ ପୁତ୍ର ଯେ ନାତି। ଦେଖ ଅନ୍ଧ ହୋଇ ଗଲେ ତହିଁ ଗୋ, ଶୁଣ ଆଗୋ ଦୂତୀ। ମାଲତୀ ଗୋ। ହଁ, ହଁ। ଯେତେବେଲେ ବଳରାମ ଯେତେବେଲେ ତାର ଲଙ୍ଗଳରେ ଯେତେବେଲେ ସେ କଦମ୍ବ ବୃକ୍ଷକେ ଯେତେବେଲେ ମାରିଦେଲେ, ହଁ, ହଁ। ସେହି ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ସେ କକୁଆ ପକ୍ଷୀକେ ନେଇ ବାଜି କରି କାହାକେ ବାଜଲା? ସେ କଦମ୍ବ ବୃକ୍ଷରେ ବାଜଲା। ହଁ। ଯେ କଦମ୍ବ ବୃକ୍ଷରୁ କାଦମ୍ବରୀ ରସ ଯେତେବେଲେ ଝରି ଯାଉଛେ, ହଁ, ହଁ। ସେହି ସମୟରେ ମୋର ପୁତ୍ର ନାତି ମୋର ବଂଶ କାଁ ହେଇଛନ୍? କାଁ ହେଇଛନ୍? ସେ କାଦମ୍ବରୀ ପାନ କରି କରି ସର୍ବେ ଅନ୍ଧ ହେଇଗଲେ। ହଁ। କିଏ କାହାକେ ଦେଖା ଦୁଖି ହେଇ ନାଇଁ ପାରଲେ। ହଁ, ହଁ। ହେଲେ କାଣା ଭାବି ହଣା ହୁଣି ହେଲେ ଜାନିଛ? କାଣା ଭାବି? ଆଗୋ ଇଟା କକୁଆ ବୋଲିଲେନି ଯେ ଗୋ ହଣା ହୁଣି ହେଲେ। ଆଗୋ ଦେଖୁଛନ୍ତି ନାରାୟଣରେ ସହି ନ ପାରିଲେ। ଆଗୋ କି କରିବି ବୋଲିଣ ଯେ ପ୍ରଭୁ ନାରାୟଣ। ଏକ ଦୁଃଖ ମନେ ଯାଉଥିଲେ ଗୋ ସେହି ବାଟେ ପୁଣ। ଦିଦି ଗୋ। ହଁ, ହଁ। ଯେତେବେଲେ ମୋର ବଂଶ, ମୋର ପୁତ୍ର ନାତି ଯେତେବେଲେ ହଣାହୁଣି ହେଇକରି ମରିଗଲେ, ହଁ, ହଁ। ସେଇ ସମୟରେ ଭଗବାନ କାଁ କଲେ ଜାନିଛ? କାଁ କଲେ? ସେଇ ସମୟରେ ଭଗବାନ ଦୁଃଖ ମନରେ କାହାକେ ସୁମରଣା କଲେ? କାହାକେ? ସେହି ସମୟରେ ପଦ୍ମ ନର ବୋଲି ବାବୁରେ ଜଣେ ଥିଲା। ହଁ। ତାହାକେ ସୁମରଣା କଲେ। ହଁ, ହଁ। ଆରେ ପଦ୍ମ ନର, ତୁଇ କେନ୍ ଠାନେ ଅଛୁ? ତୁଇ ଆ ବୋଲିକରି କହିଲେ। ହଁ। ହେଲେ ସେହି ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ଯେତେବେଲେ ପଦ୍ମ ନର ନ ଆସିଲା, ଆଗୋ ସୁଦର୍ଶନ ଚଉଁ ଫିଙ୍ଗି ଦେଲା ଯେ ଗୋ, ଯାଇଣ ମିଲିଲା ନଗ୍ରେ। ହଁ, ହଁ। ଆଗୋ ସେଇ ସୁଦର୍ଶନ ତାର କାଟିଲା ମୁଣ୍ଡନ। ହଁ। ଆଗୋ ସେଇ ସୁଦର୍ଶନ ଗୋ କାଟିଲେ ମୁଣ୍ଡନ। ହଁ, ହଁ। ଆଗୋ ଚକ୍ର ତହୁଁ ଚଲି ଗଲେ ଗୋ ସଜନିଏ, ମୋ ପାଖକୁ ନ ଆସିଲେ। ଚକ୍ର ତହୁଁ ଚଲି ଗଲେ ଗୋ ସଜନିଏ, ମୋ ପାଖକୁ ନ ଆସିଲେ। ଦିଦି ଗୋ। ହଁ, ହଁ। ଯେତେବେଲେ ସେ ପଦ୍ମ ନର ବିପଦରେ ପଡ଼ିଥିଲା, ହଁ। ସେଇ ସମୟରେ ଭଗବାନ ତାକେ ଉଦ୍ଧାର କରିଥିଲେ। ହଁ। ଆର୍ ସେହି ପଦ୍ମ ନର ବୋଲିଥିଲେ ଯେ, ପ୍ରଭୁ, ତମେ ମତେ ଯେନ୍ ସମୟରେ ଡାକବ, ମୁଇଁ ସେ ସମୟରେ ଆସମି ବୋଲି। ହଁ, ହଁ। ହେଲେ ସେଇ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ସେଇ ସମୟରେ ଯେତେବେଲେ ତାର ପୁତ୍ର ନାତି ମରିଗଲେ, ହଁ, ହଁ। ଯେତେବେଲେ କୃଷ୍ଣ ଭଗବାନକେ ବିପଦ ପଡଲା, ହଁ, ହଁ। ସେ ପଦ୍ମ ନରକେ ଡାକଲେ, ହଁ। ପଦ୍ମ ନର ବି ନାଇଁ ଆଲା। ହଁ। ଲାଷ୍ଟକେ ସୁଦର୍ଶନ ଚକ୍ରକେ ପଠେଇକରି ଯା ତାର ମୁଡ କାଟି ଦେବା, ଫେର ଫିରି ଆଇବୁ ବୋଇଲେ। ହଁ, ହଁ। ଯେତେବେଲେ ସେ ପଦ୍ମ ନରର ମୁଣ୍ଡକେ କାଟି ଦେଲା, ହଁ। ସୁଦର୍ଶନ ବି ନାଇଁ ଆଲା। ହଁ। ଯେତେବେଲେ ପ୍ରଭୁଙ୍କର କିହେ ନାଇଁ ଆସଲେ, ହଁ। ହେଲେ ଭଗବାନ କାନ୍ଦି କାନ୍ଦି କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ମୋର ବଂଶ ମୋର ଆଖିର ସାମନେ ମରିଗଲେ। ହଁ, ହଁ। ଆରେ ମୁଇଁ ଯେ ଡାକଲେ ବି, ଯେତେବେଲେ ମୁଇଁ ସୁଖେ ଥିଲି, ସବେ ମତେ ଲୋକ ବାକ ବୋଲିକରି ଆଇଲେ। ହଁ। ଆରେ ଏଛେନ୍ ମତେ ଦୁଃଖ ପଡଲା ଯେ ମତେ କିହେ ନାଇଁ ଚିହ୍ନଲେ, କିହେ ମୋର ପାସକେ ନାଇଁ ଆଇଲେ। ହଁ। ବୋଲିକରି ଭଗବାନ କାନ୍ଦି କାନ୍ଦି କାଁ କଲେ ଜାନିଛ? କାଁ କଲେ? ଆଗୋ ଶିଆଳି ଲତାରେ ଦୁଲି ଗୋ ତହିଁ ଦୁଲୁଥିଲେ। ଆଗୋ ଜାରା ଶବର ଯେ ଧନ ଗୋ ତହିଁ ପ୍ରବେଶିଲେ। ଆଗୋ ଦେଖିଲେ ଏକ ବାମ ପାଦ ଗୋ କର୍ଣ୍ଣ ଯେ ପରାଏ। ଆଗୋ ଶର ବିନ୍ଧିଲେ କ ଯାଏ ଗୋ ବାଜିଲା ଗୋ ସତେ। ସତୀ ଗୋ। ମାମୁଁ ଗୋ, ତାକର କେନ୍ ପାଦେ ବାଜିଥିଲା ସେ ଶର? କେନ୍ ପାଦେ ବାଜିଥିଲା ଜାନିଛ? କେନ୍ ପାଦେ? ଯେତେବେଲେ ଭଗବାନ କାନ୍ଦି କାନ୍ଦି କରି ଶିଆଳି ଲତାରେ ଦୁଲି ଦୁଲୁଛନ୍, ହଁ। ସେଇ ସମୟରେ ସେ ଜାରା ଶବର କାଁ କରିଛେ? କାଁ କରିଛେ? ମୋର୍ ଗୟାକେ ଯେତେବେଲେ ଆସିଛନ୍, ହଁ। ମାନେ ପ୍ରଭୁଙ୍କର ବାମ ପାଦକେ ଏନ୍ତା କରି ମାନେ ଛନ୍ଦି ଦେଇଛନ୍। ହଁ। ଆର୍ ସେଇ ସମୟରେ ଯେତେବେଲେ ଶିଆଳି ଲତାରେ ଦୁଲି ଦୁଲୁଛନ୍, ହଁ। ସେଇ ସମୟରେ ଯେତେବେଲେ ଦୁରିଆରୁ ଦେଖିଦେଲେ ଜାରା ଶବର, ହଁ, ହଁ। ମାନେ ପ୍ରଭୁଙ୍କର ବାମ ପାଦ କାଁ କରିଛେ? କାଁ କରିଛନ୍? ମୃଗର କର୍ଣ୍ଣ ପ୍ରାୟ ଦିଶୁଥିଲା। ହଁ, ହଁ। ସେଇ ସମୟରେ ଶର ଯେତେବେଲେ ବିନ୍ଧି ଦେଲେ, ହଁ, ହଁ। ଭଗବାନଙ୍କର ବାମ ପାଦେ ଯାଇକରି ବାଜିଲା। ହଁ। ଯେତେବେଲେ ବାଜିଗଲା, ସେଇ ସମୟରେ ଭଗବାନ ବୋଇଲେ, ମତେ ଏଇ ଗୁଟେ ବିପଦ ପଡଲା, ହଁ। ଆର୍ ଫେର୍ ଗୁଟେ ବିପଦ ମାଡ଼ି ଆଇଲା ବୋଇଲେ। ହଁ, ହଁ। ଆର୍ ଜାରା ଶବରକେ ଡାକଲେ। ହଁ। ତୁଇ ଆର୍ ବିଳମ୍ବ ନେଇ କର। ହଁ। ଆର୍ ତୁଇ ଅର୍ଜୁନକେ ଡାକି ଆନବୁ ଯା ବୋଇଲେ। ହଁ। ହେଲେ ଅର୍ଜୁନକୁ ଡାକି ଆନ ଯା ବୋଇଲେ, ସେଇ ସମୟରେ ଜାରା ଶବର କାଁ ବୋଇଲା? କାଁ ବୋଇଲା? ଆଗୋ ତୁମେ ଜଗତ କରତା ପ୍ରଭୁ, ତୁମେ ବିଶ୍ୱନାଥ। ତମକେ ମାରିବାକୁ ମୋର ପ୍ରଭୁ କାହିଁ ଯେ ସାହସ। ଯେତେବେଲେ ଜାରା ଶବର ବଏଲା, ହଁ, ହଁ। ତମେ ବିଶ୍ୱକରତା ପ୍ରଭୁ, ତମକେ ମାରବାର ଲାଗି ମୋର ସାହସ କେନେ ଅଛେ? ହଁ। ମୁଇଁ ଭୁଲ ଭୁଲରେ ମାରିଦେନି ବଏଲେ। ହଁ, ହଁ। ହେଲେ ସେଇ ସମୟରେ କୃଷ୍ଣ ଭଗବାନ ବଏଲେ, ହଁ, କାଁ ବଏଲେ? ବଏଲେ, ଆରେ ଜାରା ଶବର, ଇଟା ତୋର ପିତୃ ଋଣ ମତେ ସୁଝଲୁ ବଏଲେ। ହଁ। କେନ୍ତା ବଏଲେ ଯେତେବେଲେ, ହଁ। ସେଇ ସମୟରେ କାହିଁ ଯେ ଜାନିଛ? ହଁ। ଆଗୋ ତ୍ରେତୟା ଯୁଗରେ ସେ ବାଳି ସୁଗ୍ରୀବ ଦୁତେ କିଷ୍କିନ୍ଧାରେ ଯୁଦ୍ଧ କଲେ। ହଁ, ହଁ। ଆରେ ମୁଇଁ ତ ଲିମ୍ବ ବୃକ୍ଷ ଉହାଡ଼କୁ ଯାଇଣ। ହଁ। ଆରେ ତହିଁ ଶର ଝୁକି ଦେଲେ ଗୋ ସଜନିଆ, ବାଳି ରାଜା ମରିଗଲେ। ବାଳି ରାଜା ଅଭିଶାପରେ ସଜନିଆ, ବାଳି ରାଜା ଅଭିଶାପେ। ଦେଖି ଗୋ। ହଁ, ହଁ। ସେହି ବାଲି ରାଜା ବୋଇଲେ ଯେ ପ୍ରଭୁ, ମୁଇଁ ତୁମର କାଁ ଦୋଷ କରିଥିଲି? ହଁ। ଆମେ ତ ଭାଇକେ ଭାଇ ମାର ଲାଗୁଥିନୁ, ମୁଇଁ ତୁମର କାଁ ଦୋଷ କନି ଯେ ମତେ ଲୁକିକିରି ମାରଲ ବୋଇଲେ। ସେଇ ସମୟରେ ରାମଚନ୍ଦ୍ର ଭଗବାନ ବୋଇଲେ ଯେ, ହଁ, ହଁ। ମାନେ ସେ ଅଭିଶାପ ଦେଲେ, କାଁ ବୋଲିକରି ଜାନିଛ? କାଁ ବୋଲିକରି? ସେଇ ସମୟରେ ଭଗବାନ ବୋଇଲେ ଯେ, ତୋତେ ଯେନ୍ତା ମାରିଛନ୍ ଲୁକି କରି, ଇ ତୋର ପୁଅ ସେ ପିତୃ ଋଣ ସୁଝବା ବୋଲିକରି କହିଲେ। ଆର୍ ତେଣୁ କରି ସେ ବାଲିର ପୁତ୍ର ହେଉଛନ୍ତି ସେ ଜାରା ଶବର। ହଁ, ହଁ। ତାର ବାପାକେ ମାରିଥିଲି ବୋଲି, ହଁ। ସେ ମତେ ଆଜି ମାରିଦେଲା। ହଁ। ହେଲେ ମତେ କିଏ ଅଭିଶାପ ଦେଇଥିଲା ଜାନିଛ? କିଏ ଅଭିଶାପ ଦେଇଥିଲା? ସେ ଗାନ୍ଧାରୀ ମତେ ଅଭିଶାପ ଦେଲା। କାଁ କଲ ଯେ ସେ ଗାନ୍ଧାରୀ ତମକୁ ଅଭିଶାପ ଦେଇଥିଲା ଗୋ ବାବୁ? କାଁ କରି ଜାନିଛ? ହଁ, ହଁ। ଆଗୋ ଶୁଣ ମହାଭାରତର କଥା। ହଁ। ଆରେ ଶୁଣ ମହାଭାରତର କଥା, ଏ ମୋର ସଲତା, ମୋର ସଲତା ଭାନୁ ଜୟିତା। କହିଦେମି ମହାଭାରତର କଥା, କହିଦେମି ମହାଭାରତର କଥା, ଏ ମୋର ଗୋ ରସ, ଏ ମୋର ଧନ ମୋର ସଲତା। ଦୂତୀ ଗୋ। ହଁ, ହଁ। ଆଗୋ ଗାନ୍ଧାରୀର 100 ପୁତ୍ର, ମାରିଲେ କ ପ୍ରଭୁ ଦେଖ ଗୋ, ମାରିଲେ କ ପ୍ରଭୁ ଦେଖ। ଗାନ୍ଧାରୀର 100 ପୁତ୍ର, ମାରିଲେ କ ଜଗନ୍ନାଥ ଗୋ, ମାରିଲେ କ ଜଗନ୍ନାଥ। ମତେ ତହିଁ ଅଭିଶାପ ହେତା, ମତେ ତହିଁ ଅଭିଶାପ ହେତା, ଏ ମୋର ହେ ଗୋ ରସ, ଏ ମୋର ସଲତା, ମୋର ସଲତା ଭାନୁ ଦୁହିତା। ଦୂତୀ ଗୋ। ହଁ, ହଁ। ସେଇ ସମୟରେ ମତେ ଗାନ୍ଧାରୀ ଅଭିଶାପ ଦେଲା। ହଁ, ହଁ। ଆରେ କୃଷ୍ଣ ଭଗବାନ, ତୁଇ ମୋର 100ଟା ପୁଅକେ ମାରିଦେଲୁ। ହଁ। ମୋର ମଲା ବେଲକେ ଯେନ୍ତା ମୋର ପାଖେ ଜଣେ କିହେ ନାଇଁ ନ। ହଁ। ତତେ ମୁଇଁ ଅଭିଶାପ ଦଉଛେଁ। ହଁ, ହଁ। ତୋର ହେତେ ହେତେ ପୁତ୍ର ନାତି ଥିଲେ ବି ତୋର ପାଖେ ଜଣେ କିହେ ନାଇଁ ଥିବେ। ହଁ। ଆର୍ ତୁଇ ବି ଏନ୍ତା ହେଇକରି ମରବୁ। ହଁ, ହଁ। ତେଣୁକରି ମୁଇଁ ଯାଇକରି ଏକଲା ଜଙ୍ଗଲେ ମଲି ଗୋ ମୋର ଧନ, ମୋର ପାଖେ ଆହା କରବାର ଲାଗି କେହି ଯେ ନାଇଁ। ବାବୁ ଗୋ। ହଁ। ତମେ ତ ଏକଲା ଜଙ୍ଗଲେ ମଲ। ହଁ। ହେଲେ ସେ ତମର ଶବଟା କିଏ କିଏ ଉଠେଇଥିଲେ? ହେନ୍ତା କାଁ? କାହିଁଥି ଉଠେଇଥିଲେ? ହଁ। କେନ୍ତା କରି ନେଇକିରି କାହିଁଥି ତମକୁ ସହ ଲଗେଇଥିଲେ? ହଁ, ହଁ। କଥା ଟିକେ କହିଦେବ ଗୋ। ମାଗୁରେ। ତମର ପାଖେ ତ କେହେ ନାଇଁ ଥାଇ ମାମୁଁ ଗୋ। ସେମାନେ ତ ମୃତ୍ୟୁ ହେଲା ବେଲେ ତାକର ପାଖେ ତ କେହେ ନାଇଁ ଥାଇ। ଯେତେବେଲେ ସେମାନେ ମରିଗଲେ, ହେଲେ ତାକର ଶବ ସତ୍କାର କିଏ କଲା? କେନ୍ ଜାଗାରେ ନେଇକିରି କଲା? ତମକୁ ପୁଡ଼େଇ ଦେଲେ କି ପାନିରେ ଉହଲେଇ ଦେଲେ କି ମାଟି କୁଡ଼ିକିରି ତମକୁ ତୁପି ଦେଲେ? ତମର ପାସେ ତ କେହେ ନାଇଁ ଥାଇ। କିଏ କିଏ ଆସିଥିଲେ ଆର୍ ତମକୁ ନେଲେ? ତାକର ନାମ ଟିକେ କହେବ ନା ଗୋ ମାମୁଁ? ମୁଇଁ ମନା କରୁଥିଲି, ଆରେ ଏଇ ସୋନପୁର ଦୂତୀକେ ନାଇଁ ଆନବ ବୋଲି। ଆଏଁ? ଆଗୋ, ଇଟା ଅଲଗା ଦୂତୀ ନୁହେଁସେ ଗୋ ବାବୁ। ଇଟା ସୋନପୁରିଆ ଦୂତୀ ଆଏ। ହଁ। ଏଟା ସେ ସୋନପୁରର ଦୂତୀ। ହେନ୍ତା କାଁ? ନା ଶୁନିଥିଲ, ଆଜି ଦେଖଲ। ହଁ। ମା ବୋରେ। ଆଜି ଚୁଟ ପଡଲା। ଦୂତୀ ଘରେ ଫେର ପ୍ରଶ୍ନଟେ କରିଛନ୍। ସେ ଶବକେ କିଏ ନେଲା? ତୁପି ଦେଲେ କି ପୁଡ଼େଇ ଦେଲେ ବୋଲୁଛନ୍। କାଁ ହେଇଛେ ଜାନିଛ? କାଁ ହେଇଛେ? ଯେତେବେଲେ ଜାରା ଶବରକେ ପଠେଇଦେଲି, ହଁ। ସେ ହସ୍ତିନା ନଗରକେ ଯାଇକରି, ହଁ, ହଁ। ପଞ୍ଚୁ ପାଣ୍ଡବକୁ ଯେତେବେଲେ ଆନଲେ, ହଁ, ହଁ। ସେଇ ସମୟରେ ପଞ୍ଚୁ ପାଣ୍ଡବ ମତେ କାଁ କଲେ ଜାନିଛ? କାଁ କଲେ? ମୁଇଁ ଅର୍ଜୁନକେ ବୋଇଲି, ଆହୋ ଅର୍ଜୁନ, ମୋର ଦେହ ଟିକେ ଛୁଇଁ ଦିଅ। ହଁ। ବୋଇଲେ ଅର୍ଜୁନ ନାଇଁ ଛୁଇଁଲେ। ହଁ, ହଁ। ବାଧ୍ୟ ହେଇ ତାହାକେ ଛୁଇଁବାର ଲାଗି କଲି। ହଁ। ଆର୍ ଅର୍ଜୁନଙ୍କର ପାଖରୁ ତାଙ୍କର କଳାକେ ମୁଇଁ ହରଣ କରି କରି, ହଁ। ମୋର ଜୀବ ଚାଲିଗଲା। ହଁ। ଚାଲିଗଲା ପରେ କିଏ କିଏ ନେଇଛନ୍ ଜାନିଛ? କିଏ କିଏ ନେଇଛନ୍? ଆଗୋ ପଞ୍ଚୁ ପାଣ୍ଡବ ଅତି ଜାରା, ଶବ ବୋହିଲେ କପୁର ଗୋ, ଶବ ମୋର ନେଲେ ଟି ଜାଣ। ଅର୍ଜୁନଟି ଭୀମ ଜାଣ, ଶବଟି ନେଲେ ମୋର ପୁଣ, ଶବଟି ନେଲେ ମୋର ପୁଣ। ଚନ୍ଦନ କାଠରେ ତହିଁ ତଇଟା, ଚନ୍ଦନ କାଠରେ ତହିଁ ତଇଟା, ଏ ମୋର ରସ, ଏ ଗୋ ରସ। ହଁ। ଚନ୍ଦନ କାଠ ବୋଲିଦେଲେ ନାଇଁ ହୁଏ। ହଁ। ଚନ୍ଦନ କାଠେ ତମକୁ ସହ ଦେଲେ। ହଁ। ସହ କିଏ ଲଗେଇଥିଲା? ସେଟା ବି କହୁଛେଁ। ତାକର ନାଁ ଟିକେ କହିଦବ। ହଁ। ସେଇ ସମୟରେ ବି ହେଟା ବି କହୁଛେଁ। ହଁ, ହଁ। ଯେତେବେଲେ ଚନ୍ଦନ କାଠ ଯେତେବେଲେ କରିଦେଇଛନ୍, ହଁ, ହଁ। ସେଇ ସମୟରେ ସେ ଶବକେ କାଁ କରିଛନ୍? କାଁ କରିଛନ୍? ମୋର୍ ଶବକେ ନେଇକରି ସେନେ ଥୁଇ ଦେଲେ। ହଁ। ଆର୍ ସେଇ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ସେ ସମୟେ ଅର୍ଜୁନଟି ମନରେ ଭାବନ୍ତି ଗୋ, ମନରେ ଭାବନ୍ତି। ପାଞ୍ଚ ଭାଇ ସହ ଦେଲେ ଇଟା, ପାଞ୍ଚ ଭାଇ ସହ ଦେଲେ ଇଟା, ଏ ମୋର ରସଲତା, ମୋର ରସଲତା, ମୋର ରସଲତା। ପାଞ୍ଚ ଭାଇ ବୋଲିଦେଲେ ନାଇଁ ହୁଏ। ହଁ। ତାକର୍ ନାଁ କହ। ତାକର୍ ନାଁ ମାନେ? ହଁ। ବାବୁରେ କହିଦମା, ନାଇଁ କାଁ? ଆଜ୍ଞା? କହେମି, କହେମି ଦୂତୀ, ଶୁନ୍ ମୋର୍ ମରିବାର କଥା। ଆରେ ଶବ କିଏ, ଆଗୋ ଶବ କିଏ ଦାହ କଲା, ଶୁଣ, ଶୁଣ ଏ କଥା। ହେ ଦୂତୀ କହିଦେମି ଗୋ, ଆରେ ଶୁନ୍ କହୁଛେଁ ପୁରାଣର କଥା। ହେ ଦୂତୀ କହିଦେମି ଗୋ, ଏ ଧନା। କହ ଗୋ। ଶୁନ୍ କହୁଛେଁ ପୁରାଣର କଥା। ଆରେ କହିଦେମି, କହିଦେମି, ହେ ତତେ ପୁରାଣର କଥା। କହୁଛେଁ ଦୂତୀ ଲୋ ମୁଇଁ, କାଏଁ ଡେରି ତୁଇ ଶୁନୁଥା। ଦୂତୀ କହିଦେମି ଗୋ, କହିଦେମି ପୁରାଣର କଥା। ଏ ବିଟି କହିଦେମି ଗୋ, କହିଦେମି ପୁରାଣର କଥା। ବିଟି ଗୋ, ହଁ। ଯେତେବେଲେ ନିଆଁ ଲଗେଇ ଦେଇଛାଁ, ହଁ, ହଁ। ସେଇ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? କାଁ ହେଲା ଜାନିଛ? ହଁ, ହଁ। ଶୂନ୍ୟରୁ ଶବ୍ଦ ଶୁଭିଲା। ହଁ। ଏଥିରେ କାଁ ବୋଲି ଶୁଭିଲା ଜାନିଛ? କାଇଁ ଶବ୍ଦ ଆଗୋ ଶୁଭିଲା? ବେନି ଗୋଟି ଜାଣ ଏହି ଯେ ଚରଣ, ପୁଣି ଥିଲା ପ୍ରାଣ ଧନ। ହସ୍ତ ଯେ ମୋର ବେନି ଗୋଟି ଜାଣ ଜଲି ଗଲା ତହିଁ ପୁଣି। ବେନି ଗୋଟି ମୋର ଏହି ଚରଣ, ପୁଣି ଥିଲା ତହିଁ ଜାଣ। ହସ୍ତ ଦେହି ଗୋଟି ମୋର ଗୋ ବେନ ଜଲି ଯାଇଥିଲା ପୁଣ। କିନ୍ତୁ ମୋର ନ ପୋଡ଼ିଲା, ତହିଁ ଧନ ଗୁପ୍ତ ହେଲା। ବିଟି ଗୋ। ହଁ, ହଁ। ମୋର ଦୁହି ଚରଣ କାଁ କରିଛେ? ମୋର ପାଦ ଦୁହିଟା ପୁଡ଼ିଗଲା, ହଁ। ମୋର ହସ୍ତ ଦୁହିଟା ପୁଡ଼ିଗଲା, ହଁ। ଆର୍ କିଛି ନାଇଁ ପୁଡ଼ଲା। ମାମୁଁ ଗୋ, କାଁ ପାପ କରିଥିଲେ? ଆଁ? କାଁ ପାପ କରିଥିଲ ଗୋ ବାବୁ? ପାପ ନାଇଁ କରି ମୋର ଧନ। ଦୁହି ହସ୍ତ ପୁଡ଼ିଗଲା, ହଁ। ଦୁହି ପାଦ ପୁଡ଼ିଗଲା, ହଁ। ଆର୍ ତୁମର ପିଣ୍ଡଟା ରହିଗଲା। ଇଟା ଯଦି ତୁମର ପିଣ୍ଡ କାଁ ହେଲା ଯେ ନାଇଁ ପୁଡ଼ଲା? ହଁ। କାଁ ହେଲା ଯେ ନାଇଁ ପୁଡ଼ଲା? ବାବୁରେ, ଇଟା କହେଲେ ବହୁତ ଦୂରକେ ଯିବା। ହେଟା ନାଇଁ ହେଇପାରେ, କହବାକେ ପଡ଼ବା। ବାବୁରେ। ପିଣ୍ଡ କାଁ ହେଲା ଯେ ନାଇଁ ପୁଡ଼ଲା? ମୋର ପାଦ କାଁ ହେଲା ଯେ ପୁଡ଼ଲା ବୋଲୁଛଁ? ଇଟା କହେମି। ଦୁହି ହସ୍ତ ପୁଡ଼ିଗଲା, ହଁ। ତୁମର ଦୁହି ପାଦ ପୁଡ଼ିଗଲା, ହଁ। ଆର୍ ତୁମର ମଝି ପିଣ୍ଡଟା କାଁ ହେଲା ନାଇଁ ପୁଡ଼ଲା? ଇଟା ଯଦି କହେମି ବୋଲେ ସକାଲ ପାଇଯିବା। ପାଉ ସକାଲ, ହେଲେ ବି କହ। ବାବୁ। ନାହେଲେ ଇଟା କୃଷ୍ଣ ବୋଲି ମୁଇଁ ନାଇଁ ଜାନେ। ଆର୍ ମୁଇଁ କୃଷ୍ଣ ବୋଲି ବିଶ୍ୱାସ ନାଇଁ କରେ ନା ଗୋ ମାମୁଁ। ବାବୁରେ, ଦିନେ କାଁ ହେଇଛେ ଜାନିଛ? ଆଗୋ, ହଁ। ଇଟା ସେ ଦୂତୀ ଆଉଥିଲା ଯେ ଝର ମାରିକିରି ପଲଉଥିଲ। ଇଟା କୁନ୍ତି ଦୂତୀ। ଝର ମାରିକିରି ପଲେଇ ନାଇଁ ପାରୁବା। ବାବୁରେ, ଦିନେ କାଁ ହେଇଛେ ଜାନିଛ? ଆଗୋ ଏକ ଦିନ ସେ କର୍ଣ୍ଣ ରାଜା ଆରେ ଗୃହକୁ ଯେ ଜାଣ। ଆଗୋ ଭିକ୍ଷା ଛଳେ ଯାଇଥିଲା ହୋ ଏକ ଏ ବ୍ରାହ୍ମଣ। ଆଜ୍ଞା କର୍ଣ୍ଣ ରାଜାକୁ ବୋଇଲା, ଶୁଣ ଆରେ କର୍ଣ୍ଣ। ଆଜି ତୋ ଗୃହରେ କରିବିଟି, କରିବି ଭଜନ। ବେଟି ଗୋ। ହଁ, ହଁ। ସେହି କର୍ଣ୍ଣ ଘରକେ କାଁ କରିଛନ୍, ଗୁଟେ ବ୍ରାହ୍ମଣଟେ ଯାଇଛନ୍। ହଁ, ହଁ। ସେ କର୍ଣ୍ଣ ରାଜାକେ ବୋଇଲେ, ହଁ। ଆହୋ କର୍ଣ୍ଣ ରାଜା, ହଁ। ଆଜି ତମର ଘରେ ମୁଇଁ ଅନ୍ନ ଖାଇମି ବୋଇଲେ। ହଁ। ସେଇ ସମୟରେ କର୍ଣ୍ଣ ରାଜା ହଁ ବୋଇଲେ। ହଁ। ହେଲେ ଯେତେବେଳେ ହଁ ବୋଲି ଦେଲେ, ହଁ। ସେ ବ୍ରାହ୍ମଣ କାଁ ବୋଇଲା ଜାନିଛ? କାଁ ବୋଇଲା? ଆରେ କର୍ଣ୍ଣ, ମୁଇଁ ହେନ୍ତା ଅନ୍ନ ନାଇଁ ଖାଏଁ ବୋଇଲେ। ହଁ। କେନ୍ତା ଅନ୍ନ ଖାଇବୁ ବୋଇଲେ? ହଁ, ହଁ। ଆରେ ତୋ ପୁତ୍ର ବିଶିକେଶନ ମାରି ମାଂସ ଦେବୁ। ତାହେଲେ ତୋ ଗୃହ ଅନ୍ନ ଗୋ ଆମ୍ଭେ ଯେ ଭୁଞ୍ଜିବୁ। ବାବୁରେ, ସେହି ସମୟରେ ବୋଇଲା, ତୋର ପୁଅ ବିଶିକେଶନକେ ଯଦି ମାରିକରି, ତାର ମାଂସକେ ଯଦି କାଟିକରି ଯଦି ମତେ ଅନ୍ନ ଦେବୁ ବୋଇଲେ, ତାର ମାଂସକେ ବୋଇଲେ, ତେବେ ଯେ ମୁଇଁ ତୋର ଘରେ ଖାଇମି ବୋଇଲା। ହଁ, ହଁ। ଯେତେବେଲେ ସେହି ସମୟରେ କହେଲା, ହେଲେ କର୍ଣ୍ଣ ରାଜା କେନ୍ତା କଲା ଜାନିଛ? କେନ୍ତା କଲା? କର୍ଣ୍ଣ ରାଜା କାନ୍ଦି କାନ୍ଦି କାଁ କରିଛନ୍? କାଁ କରିଛନ୍? ଆଗୋ କାନ୍ଦି କାନ୍ଦି ତା ପୁତ୍ରକୁ ଗୋ, ଆଗୋ କାନ୍ଦି କାନ୍ଦି ତା ପୁତ୍ରକୁ ନେଇ ହାଣିଲା। ଦେଖ କେରା କେରା ମାଂସକୁ ଯେ ଗୋ ନେଇଣ ରଖିଲା। ଓ ଦେଖ ସତ୍ୟବତୀ ନାରୀ ତହିଁ ଗୋ ବାହୁନି ବାହୁନି। ମାଂସକୁ ଦେଖିଣ ଧନ ଗୋ କାନ୍ଦିଲେ କପୁଣି। ବୁଝି ଗୋ। ବାବା। ଯେତେବେଲେ କର୍ଣ୍ଣ ରାଜା ତା ପୁତ୍ର ବିଶିକେଶନକେ ନେଇଛନ୍, ହଁ, ହଁ। ଯେତେବେଲେ ମାରିଦେଲେ, ହଁ। କେ ମାନେ ଛେଲା ଛେଲା କରି ମାଂସ ଛେଲେଇ ଦେଇଛନ୍, ହଁ, ହଁ। ଆର୍ ନେଇକରି ସତ୍ୟବତୀ ନାରୀର ଆଘେ ଗଦେଇ ଦେଲେ। ହଁ। ଯେତେବେଲେ ମାଂସକେ ଗଦେଇ ଦେଇଛନ୍, ହଁ। ହେଲେ ମା ସିନା ଜାନେ ପୁଅର ବେଦନା। ହଁ, ହଁ। ହେଲେ ପୁଅ କେତେ ହତା ଯେ ମା ଏକା ଜାନସି। ହଁ। ଯେତେବେଲେ ମାଂସକେ ଦେଖି ଦଉଛେ, ହଁ। ସତ୍ୟବତୀ ନାରୀ ବାହୁନି ବାହୁନି କାନ୍ଦୁଛନ୍। ହଁ। ଆହାରେ ମୋର ବିଶିକେଶନ, ହଁ। ବୋଲିକିରି କାଁ ବୋଲିକିରି କାନ୍ଦୁଥିଲେ ଜାନିଛ? କାଁ ବୋଲି? ଆରେ ଆହାରେ ବିଶିକେଶନ ତୁମର ଜୀବନ। ମତେ ମା ମା ଡାକୁଥିଲେ ଗୋ, ମୋର ଭରି ଯାଏ ଧନ। ଆହାରେ ଦାରୁଣ ଦାତା କଲୁ ଏତେ ସରେ। ଆଗୋ ମୋ ପୁତ୍ରକୁ କିମ୍ପା ଆଜି ଦେଲୁ ତୁଇ ମାରେ। ଦୂତୀ ଗୋ। ହଁ, ହଁ। ସେହି ସମୟରେ ସତ୍ୟବତୀ ନାରୀ କାଁ କରିଛନ୍? କାଁ କରିଛନ୍? ସେ ଭଗବାନକେ ବୋଇଲେ, ହଁ। ଇ ମୋର ବିଶିକେଶନ ଯଦି କେନ୍ ଆଡୁ ଯଦି ଆସୁଥିଲେ, ହଁ। ସେ ଘରର ଆଗାଡୁ ଯଦି ମତେ ମା ଗୋ ବୋଇଲେ ମୋର ପେଟ ପୁରି ଯାସି, ହଁ। ମୋର ଘର ଉଛଲି ପଡସି, ହଁ, ହଁ। ମୁଇଁ 3 ଦିନ ନାଇଁ ଖାଇଲେ ବି ଚଲସି ବୋଇଲେ। ହଁ। ହେଲେ ସେଇ ସମୟରେ ଭଗବାନ କାଁ କରିଛନ୍? କାଁ କରିଛନ୍? ତାର ପୁଅକେ ମାରି ଦେଇଛନ୍। ହଁ। ଯେତେବେଲେ ମାରିଦେଲା ପରେ ରାଗ ଜର ଜର ହେଇଗଲେ କିଏ? କିଏ? ସତ୍ୟବତୀ ନାରୀ। ହଁ, ହଁ। ଆର୍ ସେ ବ୍ରାହ୍ମଣକେ ଅଭିଶାପ ଦେଲେ। କାଁ ବୋଲି? କାଁ ବୋଲି ଜାନିଛ? ହଁ। ଆରେ କାହୁଁ ସେ ଅଇଲା ଭିକାରୀ ବ୍ରାହ୍ମଣ, ଆରେ ମୋ ପୁତ୍ରର ତାର ନେଲା ଜୀବନ। ଆରେ ଯଦି ନ ଥାନ୍ତା ତା ଚରଣ, ଆଗୋ ଯଦି ନ ଥାନ୍ତା ତାହାରି ପାଦ, ଆରେ କେଉଁ ପରି ଆସିଥାନ୍ତା ମୋରି ଘର ଯେ, କିମ୍ପା ମୋ ପୁତ୍ର ମରିଥାନ୍ତା। ଆଗୋ ଯେବେ ମୁଇଁ ପତିବ୍ରତା ନାରୀ ଥିବି, ଆଗୋ ଯେବେ ମୁଇଁ ପତିବ୍ରତା ନାରୀ ଥିବି, ଆଗୋ ନ ରହୁ ତୋର ଚରଣରେ ବ୍ରାହ୍ମଣ, ନ ରହୁ ତୋର ଚରଣ। ତେଣୁ ନାହିଁ ମୋ ଚରଣ କଳି ଯୁଗେ ଗୋ, ତେଣୁ ନାହିଁ ଗୋ ମୋର ଚରଣ। ଦୂତୀ ଗୋ। ଓ ବା। ସେ କର୍ଣ୍ଣ ରାଜାଙ୍କର ବିଶିକେଶନର ମାଂସକେ ଖାଇବାର ଲାଗି ଯେତେବେଳେ ମନ କରିଥିନି, ହଁ, ହଁ। ସେହି ବିଶିକେଶନଙ୍କର ତାଙ୍କର ମାତା ହଉଛନ୍ତି କିଏ? ସତ୍ୟବତୀ ନାରୀ। ହଁ, ହଁ। ସେହି ସତ୍ୟବତୀ ନାରୀ ମତେ ଅଭିଶାପ ଦେଇଥିଲା। କାଁ ବୋଲି? ବଏଲା ଯେ ଇ କଳି ଯୁଗରେ ତୋର ପାଦ ନେଇ ରହୁ ବଏଲା। ହଁ, ହଁ। ତେଣୁ କରି ସେଇ ଶବ ଜାଗାରେ ମୋର ପାଦଟା ପୁଡିଗଲା। ହଁ, ହଁ। ଖାଲି ମୋର ପିଣ୍ଡଟା ରହେଲା। ହଁ। ଆରେ ଇ ହସ୍ତଟା କହୁଛ, ହଁ। ଇ ହସ୍ତଟା ଯେତେବେଳେ ତ୍ରେତୟା ଯୁଗରେ ବାଲି ସୁଗ୍ରୀବ ଯେତେବେଳେ ଯୁଦ୍ଧ କରୁଥିଲେ, ହଁ, ହଁ। ସେହି ସମୟରେ ମୁଇଁ ଲୁକିକରି ଯେତେବେଳେ ଶର ମାରି ଦେଇଥିଲି, ହଁ। ସେ ବାଲି ରାଜା ମତେ ଅଭିଶାପ ଦେଇଥିଲେ। କାଁ ବୋଲି? ମତେ ବିନା ଦୋଷେ ମାଇଲ ଭଗବାନ, ହଁ, ହଁ। ଆଜି ମୁଇଁ ଅଭିଶାପ ଦଉଛେଁ, ହଁ। ଆର୍ ତମକର କଳି ଯୁଗରେ ତମର ହସ୍ତ ନେଇ ରହୁ ବୋଇଲେ। ହଁ, ହଁ। ତେଣୁ କରି କଳି ଯୁଗରେ ମୋର ହସ୍ତଟା ପୁଡିଗଲା। ଆର୍ ଖାଲି ପିଣ୍ଡଟା ରହେଲା ଯେ ସେ ପୁରୀ ମନ୍ଦିରରେ ଜଗନ୍ନାଥ ଭଗବାନ ତାଙ୍କର ବାବୁରେ ପିଣ୍ଡଟା ଏକଲା ରଖିଛନ୍। ସତେ କାଁ? ହଁ, ଇଟା କେନ୍ ପୁରାଣରେ ଅଛେ ଜାନିଛ? କେନ୍ ପୁରାଣ? ଆଗୋ ହରିବଂଶ ସପ୍ତମ ଯେ ଖଣ୍ଡରେ ପ୍ରମାଣ। ଅଧମ ବିପିନ ବୋଲେ ଦେଖିବୁ ରେ ଧନ। ହଁ। ହେଲା ତ? ହେଲା ଗୋ। ହେଲା? ହଁ। ବାବୁରେ, ଏଛେନ୍ କେନ୍ତା କର୍ମା? ନାଇଁ ବାବୁରେ। ରେ କେ କାଁ କଲା? କାଁ ବୋଇଲ? ତମକେ ଏତ୍କି ସୁନ୍ଦରୀ କିଏ କରିଛେ? ଏତ୍କି ସୁନ୍ଦରୀ କିଏ କରିଛେ? ହଁ। କ୍ୱାର୍ଟରରେ ଶୁଇଛନ୍। ହେନ୍ତା କାଁ? ହଁ। ଏ ତତେ ଏତ୍କି ସୁନ୍ଦରୀ କିଏ କାଁ କଲା? ଆଗୋ ବାବୁ। ହଁ। ତମର ଲାଗି ଏତ୍କି ସୁନ୍ଦରୀ ହେଇଛେଁ ମୁଇଁ। ମୋର୍ ଲାଗି? ହେ। ହେତୁ ଲାଗି ତ ମୁଇଁ ତମର ସୁନ୍ଦରୀପନକେ ପ୍ରଶଂସା କରୁଛେଁ। ତମର ଲାଗି ଏତ୍କି ସୁନ୍ଦରୀ ହେଇଛେଁ ଗୋ। ଏ ତତେ ଏତ୍କି ସୁନ୍ଦରୀ କିଏ କାଁ କଲା? ତତେ ଏତ୍କି ସୁନ୍ଦରୀ କିଏ କାଁ କଲା ରେ ଗୁପୁଆ, ନବ ଛଏଲା ରେ ଗୁପୁଆ, ନବ ଛଏଲା। କଥା ଏକ ମୋର୍ ମନେ ପଡ଼ିଲା। ଏ କଥା ଏକ ମୋର୍ ମନେ ପଡ଼ିଲା ରେ ଗୁପୁଆ, ନବ ଛଏଲା ରେ ଗୁପୁଆ, ରସାଲି ଲେଲା, ରସାଲି ଲେଲା। ଦୁତି ଗୋ। ହଁ, ହଁ। କେନ୍ କଥା କହେବ ଜାନିଛ? କେନ୍ କଥା? ଆଗୋ ଗୋପେ ଥିଲ ଅଷ୍ଟ ଦୂତୀ, ବିଧବା ହେଲ କାହିଁକି ଗୋ, ବିଧବା ହେଲ କାହିଁକି? ଏ ବାବୁ, ସେହି ଗୋପପୁରରେ ଅଷ୍ଟ ଦୂତୀ ଥିଲେ, ତମେ ଆଠଟା ଦୂତୀ କାଁ ହେଲା ଯେ ସମସ୍ତେ ବିଧବା ହେଲ? ଇ ବିଧବା ହେବାର କଥା ଟିକେ କହେବ ନାଇଁ କାଁ? ଆଗୋ ଗୋପେ ଥିଲ ଅଷ୍ଟ ଦୂତୀ, ବିଧବା ହେଲ କାହିଁକି ଗୋ, ବିଧବା ହେଲ କାହିଁକି? କିଏ ଅଭିଶାପ ଦେଲା ଭଳା, କିଏ ଅଭିଶାପ ଦେଲା ଭଳା ରେ ଗୁପୁଆ, ନବ ଛଏଲା ରେ ଗୁପୁଆ, ରସାଲି ଲେଲା ନବ ଛଏଲା। ଦୁତି ଗୋ। ହଁ। ଆଗୋ ଏହି ସବୁ କଥା ମାନ କହ ମତେ ବୁଝାଇଣ ଗୋ, କହ ମତେ ବୁଝାଇଣ। ଏହି ସବୁ କଥା ମାନ କହ ମତେ ବୁଝାଇଣ ଗୋ, କହ ମତେ ବୁଝାଇଣ। ଗୀତ କହ ବୋଲେ ଜାଲ ପିଲା। କାଁ ହେଲା ଯେ ଗୋପପୁରରେ ବିଧବା ହେଲ? ତମକୁ କିଏ ଅଭିଶାପ ଦେଇଥିଲା ଯେ ଟିକେ ଇଟା ମତେ ବୁଝେଇକରି କହିଦେ। ଗୋ, ମୁଇଁ ସିନା ନାଇଁ ଜାନଲି ଯେ, ହେ ବାବୁକେ କଥା ଗୁଟେ ପଚରାଲି। ହେଲେ ଇ ପିଲା ଗଲା ନାଇଁ ଜାନଲେ ଯେ ମତେ ପଚରଉଛନ୍। ବାହୁରେ, ହେ ଗୁଟେ କଥା। ଆରେ ମିର୍ଚା ଟୁପଲି ଅନେ, ଆର୍ ଆମେ କହେଲେ ଚୋର ଚୋରଉଛେ, ଆର୍ ତମେ କହେଲେ ବନେ। କୁହା କରସି, ଆର୍ ରକତିଲା ଦେହି ଚଲ୍ କରସି। ଯଦି ଚଲ୍ କରୁଛେ ବୋଲେ ପ୍ରଶ୍ନର ଉତ୍ତର କହିଦେବ। ଏଜି କରିଦେମି ଗୁପା ଗୁଲା। ମତେ। ଏଜି କରିଦେମି ଗୁଲୁ ଗୁଲା ଗୋ ଗୋପର ଗଉଡ଼ ପିଲା ଗୋ, ଗୋପର କାପୁ ପିଲା। ଆମେ ଖାଣ୍ଟି ଗଉଡ଼, ନାଇଁ ଦେଖ, ଏ ବଇଁଶୀ ବାଡ଼ି। ନାଇଁ ଗୋ, ତମର ଦହି ମହି ବନେ ମିଠା ଲାଗ୍ସି। ହଏ ଗୋ। ଆଜି କରିଦେମି ଗୁଲା ଗୁଲା, ଆଜି କରିଦେମି ଗୁପା ଗୁଲା, ଆଜି କରିଦେମି ଗୁଲୁ ଗୁଲା ଗୋ ଗୋପର ଗଉଡ଼ ପିଲା ଗୋ, ଗୋପର ନନ୍ଦର ବଲା ଗୋ, ଗୋପର କାପୁ ପିଲା। ତମେ ଆର୍ ଇଆଡ଼େ ସିଆଡ଼େ ନାଇଁ କର ନା, ସେ ପ୍ରଶ୍ନର ଉତ୍ତର କହ। ନାଇଁ କହେଲେ କାଁ କରବ? ନାଇଁ କହେଲେ ଏଇ ପଟା ଭିତରେ। ଆରେ ବାବୁ। କାଁ ବୋଇଲ? କହ। ମାମୁଁ ଗୋ, ହେନ୍ତା ହେଲେ କହିଦେମା ସିନେ। ହଁ। ହେଲେ କହିଦେଲେ ତମର ମାଇ ନିକେ ନାଇଁ ଯାଇପାରେ। ହଁ, କୁହ ତ। ନା ଗୋ ମାମୁଁ। ଶୁଣ ଶ୍ୟାମ ବନ୍ଧୁ ଇତିର ଉତ୍ତର, ଶ୍ରୀ ସତ୍ୟ ଯୁଗେ ଥିଲେ ଦେବ ଚକ୍ରଧର। ନୃସିଂହ ରୂପରେ ଜନ୍ମିଲେ, ବଦ୍ରିକା ଧର୍ମେ ରାସ କରାଇଲେ ଗୋ, ଅଷ୍ଟଦୂତୀ ତହୁଁ ଥିଲେ। ଲକ୍ଷ୍ମୀ ନୃସିଂହ ମୋର ରାସ କଲା ବେଲେ, ଆରେ ଲକ୍ଷ୍ମୀ ଅଭିଶାପ ଦେଲେ ଦୀନ ବନ୍ଧୁ, କହୁଛି ହେ କୃପା ସିନ୍ଧୁ, କହୁଛି ହେ କୃପା ସିନ୍ଧୁ। ଆଗୋ 64 ସଖୀଙ୍କ ମେଳେ ତ୍ରିପୁରା ସବୁବେଲେ ନୃସିଂହଙ୍କୁ ଝୁରୁଥିଲେ। ଅଷ୍ଟଦୂତୀ କହିଗଲେ ଗୁପ୍ତ କଥା ଗୋ, ଲକ୍ଷ୍ମୀ ତାହା ଜାଣିଥିଲେ। ଆର୍ ଗୋପରେ ଶାପ ବିହିଲେ ଅଷ୍ଟଦୂତୀ ଗୋ, ସମସ୍ତେ ବିଧବା ହେଲେ। ସମସ୍ତେ ବିଧବା ହେଲେ ଦୀନ ବନ୍ଧୁ, କହୁଛି ହେ କୃପା ସିନ୍ଧୁ। ଆଗୋ ବାବୁ। ହଁ, ହଁ। ହେଲା କିନି? ହେବାଟା ହେଲା ଯେ, ଯ ମୋର୍ ମାଇ ଘରକେ ଆନିଦେବ ଯ। କାଁ ହେଲା? ଯ। 5 ବାଜଲାନ ବି ଯନ, ନାହେଲେ ଆଜି ଦେଖିଥିତି। ହଁ, କାଁ ହେଲା? ନା ରେ।